ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ ଆଉ ଆମେ ବି ସମସ୍ତେ ଭଲସେ ଅଛୁଁ। ମୁଇଁ ଫ୍ଲିପକାର୍ଟରେ କେତେଟା ଜିନିଷ୍ ମଗେଇଥିଲି ଆଉ ସେଟା ମୁଇଁ ଆପଣମାନଙ୍କୁ ଦେଖାମି, ବଟ୍ ଆଜି ନାଇଁ ଦେଖାଏଁ, କାଏଁ ଲାଗି ସେଟା ଗୁଟେ ଆସି ସାରିଛେ, ଗୁଟେ ପାର୍ସଲ୍। ଆଉ ମୁଇଁ ଯେତେଟା ବି ମଗେଇଛେଁ ସବୁ ଆସ୍ଲେ ଯାକେ ଏକାସାରି ମୁଇଁ ଆପଣମାନଙ୍କୁ ଦେଖାମି। ଆଉ ସେଟା ଥରକେ ନାଇଁ ଆସେ, ଆଉ ଦିନେ ଦୁଇ ଦିନ ଛାଡ଼ିକିରି ହେନ୍ତେ ହିଁ ଆଏସି। ତ ଆପଣମାନଙ୍କୁ ଯେତେବେଲେ ସବୁ ଆସି ସାରବା, ସେଟା ମୁଇଁ ଆପଣମାନଙ୍କୁ ଦେଖାମି, କାଣା କାଣା ଆନିଛେଁ ଯେ, ମଗେଇଛେଁ ଯେ, ଆଉ କେତେ କେତେ ରେଟ୍‌ର ସେଟା ଆନିଛେଁ, ସେଟା ଆପଣମାନଙ୍କୁ ମୁଇଁ ବତାମି। ଆଉ ନା ମତେ ଖାଲି ଫ୍ଲିପକାର୍ଟରେ ମଗାବାଟା ଭଲ୍ ଲାଗ୍ସି। ଆଉ ବେଶୀ ବାକି ତ ନା, ଥରେ କ୍ଲବ୍ ଫ୍ୟାକ୍ଟ୍ରି ମଗେଇଥିଲୁ, ସେଟା ଅଲଗାଟା ପଲେଇ ଆସିଥିଲା ବେଲେ ବାକିଟା ମତେ ଏତ୍କି ପସନ୍ଦ ନାଇଁ ଲାଗେ ବାକି ତ ମଗାବାର୍ ଲାଗି। ଆଉ ଖାଲି ମୁଇଁ ଫ୍ଲିପକାର୍ଟରେ ହିଁ ମଗାସୁଁ। ଆଉ ଯେତ୍କି ବି ମଗେଇଛୁଁ, ସେଟା ମୁଇଁ ଆପଣମାନଙ୍କୁ ବତାମି ଆଉ ଦେଖାମି। ଆଉ ସେଟା ଫାର୍ଷ୍ଟ ଆମେ ଆନସୁଁ କି ସେଟା ସାନିଟାଇଜ୍ କରସୁଁ, ତାର୍ ଜରିକେ ଫିକି ଦେସୁଁ। ଆଉ ତାପରେ ସେ ଯେତ୍କି ଜାଣା ବି ଥିସି, ସେତୁ ଡେଟଲ୍ ପାନି ଧୁଇକିରି ସଫା କରିକି ସେଟା ଖରାତୁ ରଖିକିରି 5-6 ଘଣ୍ଟା, ତାପରେ ଯାଇ ଆମେ ଆନସୁଁ ଆଉ ୟୁଜ୍ କରସୁଁ ସେଟା। ତ ଆପଣମାନଙ୍କୁ ସେଟା ମୁଇଁ ସବୁ ଆସି ସାରିଲେ ମୁଇଁ ଆପଣମାନଙ୍କୁ ଦେଖାମି। ଆଉ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ରେସିପି ନେଇକି ଆସିଛେଁ, ଡୋନଟ୍‌ର ରେସିପି। ଆଉ ବହୁତ ସିମ୍ପଲ୍ ହିସାବରେ ଆଉ ଇଜି ହିସାବରେ ମୁଇଁ ଆପଣମାନଙ୍କୁ ବତାମି। ଆଉ ସେଟା ଆପଣମାନେ ସେ ଭିଡ଼ିଓଟା ଦେଖୁନ୍, ବନାବେ, ବହୁତ ପସନ୍ଦ ଆସ୍ବା ଆପଣମାନଙ୍କୁ। ଆଉ ଆପଣମାନଙ୍କର ଛୁଆମାନେ ବି ବହୁତ ପସନ୍ଦ କରବେ ଖାଇବାର୍ ଲାଗି। ଆଉ ବହୁତ ଇଜି ହିସାବରେ ମୁଇଁ ଆପଣମାନଙ୍କୁ ବତେଇଛେଁ। ତ ଚାଲୁନ୍, ମୋର୍ ଭିଡ଼ିଓଟା ଦେଖୁନ୍। ଫାର୍ଷ୍ଟ ଦେଖୁନ୍, ମୁଇଁ ଇଟା ମଇଦା ଦେଇଛେଁ, 2 କପ୍ ମଇଦା ନେଇଛେଁ। ତାପରେ ମୁଇଁ ଏତୁ ପାଉଡର ସୁଗର ଦେମି, ଆଉ ଗ୍ରାଇଣ୍ଡିଙ୍ଗ କରିଥିଲି ମୁଇଁ ଚିନିକେ, ତ ସେଟା ଦେମି, ଆଉ ଟେଷ୍ଟ ହିସାବରେ ଦେବି। ତାପରେ ମୁଇଁ ଦେମି ଏଇଟୁ ବେକିଂ ପାଉଡର ଅଧା ଚାମଚ ବାକି। ଆଉ ବେକିଂ ପାଉଡର ନାଇଁ ଦେଲେ ବି ଚଲବା, ଅପସନାଲ୍ ଏ। ତାପରେ ମୁଇଁ ଏଇଟୁ ପକାମି ସୋଢ଼ା ଟିକେ ବାକି, ଗୁଟେ ପିଞ୍ଚ ବାକି ସୋଢ଼ା ପକାମି। ତାପରେ ନୁନ୍ ଟିକେ ବାକି ଦେମି, ଆଉ ଚିନି ଆଉ ନୁନ୍‌ର ଟେଷ୍ଟ ମିଶଲେ ଭଲ୍ ଲାଗ୍ସି ଦୁଇ କମ୍ବିନେସନ୍, ବେଲେ ମୁଇଁ ଏଥୁ ନୁନ୍ ଟିକେ ବାକି ପକେଇକିରି ସବୁକେ ଭଲସେ ମିଶେଇ ଦେମି। ତାପରେ ମୁଇଁ ଏଥୁ ପକାମି ତେଲ୍, ତେଲ୍ ପକାମି 3 ଚାମଚ, ଆଉ ଆପଣମାନେ ଚାହିଁଲେ ବଟର୍ ବି ନେଇପାରବେ। ଆଉ ତାପରେ ଭଲସେ ମୁଇଁ ଏଟାକେ ଏନ୍ତା ମିଶେଇ ଦେମି। ଆଉ ଯେନ୍ତା କି ଇଟା ହାତେ ଧରିଦେଲେ ଯେନ୍ତା ମୁଠା ହେଇଯିବା ନା, ହେନ୍ତା ହିସାବରେ ଇଟାକେ ମୁଇଁ ପୁରା ସବୁଆଡ଼େ ଭଲସେ ଚିଟକି ଚିଟକି ମିଶେଇ ଦେମି। ଆଉ ଦେଖୁନ୍, ଇଟା ହେଇଗଲାନ, ମୁଠା କଲେ ପୁରା ରହିଯାଉଛେ। ତାପରେ ମୁଇଁ ଏଥୁ ପକାମି ଦହି। ଦେଖୁନ୍, ଇଟା ଦହି, ଆଉ ଏଥୁ ଦହି ଦେଇକିରି ତାର୍ ମାନେ ଏଟାକେ ବିଲକୁଲ ବି ପାଏନ୍ ନାଇଁ ଦିଏ, ଆଉ ଖାଲି ଦହି ଦେଇକିରି ଏଟାକେ ମୁଇଁ ଚିଟକିମି, ଅଟା ଯେନ୍ତା ଚିଟକିସନ୍, ଆଉ ପାଏନ୍ ବିଲକୁଲ ବି ନାଇଁ ଦେବେ। ଆପଣମାନେ ଦହିକେ ସେନ୍ତା ଗୁଲିକିରି ବି ପାଏନ୍ ବାଗିର୍ ଦେଇପାରବେ, ବାକି ସୁଜ୍ ପାଏନ୍ ଦେଇକିରି ନାଇଁ ଗୁଲବେ, ନାଇଁ ଏଟା ଚିଟକିବେ। ତ ତାପରେ ଦେଖୁନ୍, ଏଟା ଦହି ଦେଇକିରି ମୁଇଁ ଏନ୍ତା ହିସାବରେ ଚିଟକି ଦଉଛେଁ ସବୁକେ। ଦେଖୁନ୍, ଏଟା ଚିଟକି ଦେଲିନ। ତାପରେ ମୁଇଁ ଟିକେ ବାଗିର୍ ତେଲ୍ ଦେମି ତାର୍ ଉପରେ, ଆଉ ଏଟାକେ ରଖିଦେମି ମୁଇଁ 20 ମିନିଟ୍ ଯାକ ହେନ୍ତେ। ଅଧା ଘଣ୍ଟା ରଖିପାରଲେ ବି ରଖବେ, ଆଉ ଆପଣଙ୍କର କାମ ହିସାବରେ ତାର୍ ମାନେ। ତାପରେ ଦେଖୁନ୍, ମୁଇଁ 20 ମିନିଟ୍ ପରେ ଏଟା ଆନଲି, ଟିକେ ଫୁଲି ଯାଇଛେ। ଯେନ୍ତା କଲେ ହେଲେ ବି ଭାଗର ତାର୍ ମାନେ ଯେତ୍କି ଆମେ କରିଥିମା, ତାର୍ ଭାଗେ ଆଉ ଟିକେ ଫୁଲି ଯାଇଥିସି। ବେଲେ ତାପରେ ଦେଖୁନ୍, ଏଟା ଆନିକରି ଫେର୍ ଥରେ ଚିଟକି ଦଉଛେଁ ଅଟା ଟିକେ ଟିକେ ଦେଇକିରି। ଆଉ ଏଟାକେ ମୁଇଁ ଦୁଇ ଭାଗ କରିଦେମି। ଆଉ ଗୁଟେ ଭାଗକେ ବେଲି ଦେମି ମୁଇଁ। ଆଉ ବେଶୀ ପୁରା ପତଲା ନାଇଁ କରେ କି ବେଶୀ ବି ମୋଟା ନାଇଁ କରେ, ଜଷ୍ଟ ମିଡ଼ିୟମ୍ ହିସାବରେ ବେଲି ଦେମି। ଦେଖୁନ୍, ମିଡ଼ିୟମ୍ ସାଇଜରେ। ଦେଖୁନ୍, ଏତ୍କିରି ହିସାବରେ କରମି, ବେଶୀ ପତଲା ବି ନାଇଁ କରି କି ବେଶୀ ମୋଟା ବି ନାଇଁ କରି। ତାପରେ ଦେଖୁନ୍, ମୁଇଁ ଗ୍ଲାସ୍ ନେମି ଆଉ ଗ୍ଲାସ୍ରେ ଏନ୍ତା କାଟିଦେମି ଗୋଲ ଗୋଲ କରି। ଆଉ ତାପରେ ଏଠି ଛୋଟ୍ଟେ ଖାପନିଟେ ନେଇଛେଁ, ଆଉ ସେ ଖାପନିକେ ବି ଏନ୍ତା ମଝି କାଟିଦେମି। ଏନ୍ତା ହିସାବରେ ଦେଖୁନ୍, ସବୁକେ ଚାରିଟାକେ ମୁଇଁ ଏନ୍ତା କାଟି ଦେଇଛେଁ। ଦେଖୁନ୍, ଏଟା ହେଇଗଲା ଆମର୍ ଡୋନଟ୍। ବାକି ସବୁକେ ବି ଯେତ୍କି ଆଉ ଗୁଟେ ଯେନ୍ ମୁଇଁ ରଖିଛେଁ, ସେଟାକେ ବି ହେନ୍ତା ହିସାବରେ ବେଲି କରି ସବୁକେ ଏନ୍ତା ହିସାବ ସେମ୍ ପ୍ରୋସେସ୍ରେ ମୁଇଁ ବନେଇଦେମି। ଆଉ ଦେଖୁନ୍, ଏଇଟା ସବୁକେ ମୁଇଁ ବନେଇ ସାରଲିନ। ତାପରେ ମୁଇଁ ଗ୍ୟାସ୍ରେ କଢ଼େଇ ବସାଲି, ତେଲ୍ ଗରମ ହେବାକେ ମୁଇଁ ସେଟାକେ ଦେଇଦେମି ଡୋନଟ୍କେ। ଆଉ ମୁଇଁ ଦୁଇ ଦୁଇଟା କରି ଦେଇଛେଁ, ଦୁଇଟା ତିନିଟା ଲେଖା କରି ଦେଇଛେଁ, ବେଶୀ ନାଇଁ ଦେଇ, କେନ୍ କମ୍ ତେଲ୍ ଦେଇଥିଲି ମୁଇଁ। ଆଉ ଦେଖୁନ୍, ଏଇଟା ପକଉନ୍ ସାରି କେନ୍ତା ଫୁଲି ଯାଉଛେ। ଆଉ ତାର୍ କଲର୍ ବି ମସ୍ତ ଦିଶସି। ଆପଣମାନଙ୍କୁ କଲର୍ ହେଲେ ଦେଖାମି। ଦେଖୁନ୍, କେନ୍ତା ଭଲ୍ ଦିଶୁଛେ ତାର୍ କଲର୍ଟା। ଆଉ ଏଟା ହେଇଗଲାନ ବେଲେ ମୁଇଁ ଏଟାକେ ଅଲଗେଇ ଦେମି, ଆଉ ବାକିଟାକେ ବି ଏନ୍ତା ହିସାବରେ ମୁଇଁ ଛାନିଦେମି। ଆଉ ବେଶୀ ପୁରା ପୋଡ଼ା ହିସାବରେ ଲାଲ୍ ନାଇଁ କରବେ, ଜଷ୍ଟ ଟିକେ ଟିକେ ଜଷ୍ଟ ଏନ୍ତା ଲାଲ୍ ହିସାବରେ କରମି। ବାକିଟାକେ ବି ଏନ୍ତା ହିସାବରେ ମୁଇଁ ଛାନିଦେମି। ଦେଖୁନ୍, ସବୁକେ ମୁଇଁ ବନେଇ ସାରଲିନ। କେନ୍ତା ମସ୍ତ ଦିଶୁଛେ, କଲର୍ ବି ଭଲ୍ ଦିଶୁଛେ ଆଉ ଫୁଲିଛେ ବି। ଏଟାକେ ସୋଜ୍ ବି ଏନ୍ତା ଖାଇ ପାରଲେ ବହୁତ ବଢ଼ିଆ ଲାଗ୍ସି। ଆଉ ଏଟାକେ ମୁଇଁ ଚକୋଲେଟ୍କେ ମେଲ୍ଟ କରି ଦେଇଛେଁ, ଆଉ ବିସ୍କୁଟ୍କେ ବି କିନି ଗୁରସ୍ତ ଗ୍ରାଇଣ୍ଡିଙ୍ଗ କରିକି ଗୁରସ୍ତ ଗୁଲିକିରି ଏନ୍ତା କରି ବୁଥି ପାରବେ। ଆଉ ତାପରେ ଦେଖୁନ୍, ଏନ୍ତା ଗୁଟେ ଗୁଟେ କରି ଚକୋଲେଟ୍ରେ ବୁଥି ଦଉଛେଁ। ଆଉ ବିନା ଚକୋଲେଟ୍ରେ ବି କିନି ଏଟା ସାଧା ଖାଇଲେ ବହୁତ ବଢ଼ିଆ ଲାଗ୍ସି। ତାର୍ ଉପରେ ଚିନି ଟିକେ ଟିକେ ବୁରେଇକରି କିନି, ଚିନି ପାଉଡର ବୁରେଇକରି ଖାଇଲେ ବହୁତ ବଢ଼ିଆ ଲାଗ୍ସି। ସୋଜ୍ ବି ଖାଇଲେ ବହୁତ ବଢ଼ିଆ ଲାଗ୍ସି। ତାପରେ ସବୁକେ ଏନ୍ତା ଦେଖୁନ୍, ମୁଇଁ ଚକୋଲେଟ୍ରେ ଟିକେ ଟିକେ ବୁଥି ଦେମି। ଆଉ ଦେଖୁନ୍, ଏଇଟା ମୁଇଁ ବୁଥି ସାରିଲିନ। ତାପରେ ଗାର୍ନିସିଂ ଲାଗି ଜଷ୍ଟ ଟିକେ ଟିକେ ରେସ୍ ଦେଇନେମି। ଆପଣମାନେ ଯେନ୍ ସେ ଜେମ୍ସ କି କାଣା ଚକୋଲେଟ୍ ମିଲସି, ସେଟାକେ ବି କୁଟି କରି ତାମାନେ ଗ୍ରାଇଣ୍ଡିଙ୍ଗ କରିକିରି ଦେଇପାରବେ ଇଥୁ, ତାମାନେ ଗାର୍ନିସିଂ କରବାର୍ ଲାଗି, ଭଲ୍ ଦିଶବାର୍ ଲାଗି। ଆଉ ଏଟାକେ ଦେଇନେମି ଆଉ ମୁଇଁ ଫ୍ରିଜରେ ରଖିଦେମି 5-10 ମିନିଟ୍ ଲାଗି, ସେଟ୍ ହେବାର୍ ଲାଗି ଚକୋଲେଟ୍ଟା। ତାପରେ ଏଇଟା ଆନି ସାରିଲିନ ମୁଇଁ। ଦେଖୁନ୍ କେନ୍ତା ଦିଶୁଛେ, କଲର୍ ଭଲ୍ ଦିଶୁଛେ, ଖାଇବାର୍କେ ବି ବହୁତ ବଢ଼ିଆ ଲାଗ୍ସି ଆଉ ଦେଖବାର୍କେ ବି ବହୁତ ବଢ଼ିଆ ଲାଗୁଛେ। ଆପଣମାନେ ନିଶ୍ଚିତ ଭାବରେ ବନାବେ, ଟ୍ରାଏ କରବେ। ବହୁତ ସହଜ ହିସାବରେ ମୁଇଁ ଆପଣମାନଙ୍କୁ ବତେଇଛେ ଆଉ ବହୁତ ପସନ୍ଦ କରବେ ସମସ୍ତେ ଖାଇବାର୍ ଲାଗି ବି। ଆଉ ଦେଖୁନ୍, ମୁଇଁ ଏଟାକେ ଭାଙ୍ଗିକରି ବି ଦେଖେଇ ଦଉଛେ କେତେ ସଫ୍ଟ ହେଇଛେ ଆଉ ବହୁତ ଟେଷ୍ଟି ଲାଗ୍ସି। ନିଶ୍ଚିତ ଭାବରେ ବନାବେ, ଟ୍ରାଏ କରବେ, ଆପଣଙ୍କର ଛୁଆମାନଙ୍କୁ ଖାଇବାର୍କେ ଦେବେ, ବହୁତ ପସନ୍ଦ କରବେ। ତ କେନ୍ତା ଲାଗଲା ମୋର୍ ଭିଡ଼ିଓଟା? ଆଶା କରୁଛେଁ ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା, ମୋର୍ ରେସିପି ବି ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ଟେ କରିଦେବେ ଆଉ ସେୟାର କରବେ, କମେଣ୍ଟ କରିକି ବତାବେ କେନ୍ତା ଲାଗଲା ଯେ। ଆଉ ଯଦି ସବସ୍କ୍ରାଇବ୍ ନାଇଁ କରବା ତେଲେ ମୋର୍ ଚ୍ୟାନେଲ୍କେ, ବେଲେ ଜଲ୍ଦି ଜଲ୍ଦି ଯାଇକିରି ସବସ୍କ୍ରାଇବ୍ କରିଦଉନ୍। ପାଖେ ଯେନ୍ ବେଲ୍ ଆଇକନ୍ ଥିସି ଦାବି ଦେବେ, ଯେନ୍ସି ଭିଡ଼ିଓ ମୁଇଁ ଅପଲୋଡ଼ କରମି ଆପଣମାନଙ୍କର ନିକେ ନୋଟିଫିକେସନ୍ ପଲେଇ ଆସ୍ବା। ନେକ୍ସଟ ଆପଣମାନଙ୍କର ଲାଗି ଆଉ ବି ଭଲ୍ ଭଲ୍ ମୁଇଁ ଭିଡ଼ିଓ ମାନେ, ଭଲ୍ ଭଲ୍ ରେସିପି ମାନେ, ଭଲ୍ ଭଲ୍ ଜିନିଷ୍ ନେଇକରି ଆସ୍ମି। ଆଉ ଗୁଟେ ଜିନିଷ୍ ଆପଣମାନଙ୍କୁ ମୁଇଁ କହେବାର୍କେ ଚାହୁଁଛେ କି ମୋର୍ ମା ପୁରୁଣା କପଡ଼ା ଥୁଁ, ପୁରୁଣା ଡ୍ରେସ୍, ଟପ୍, ଯେନ୍ଟା ବି ମୋର୍ଟା ତାମାନେ କି ମୋର୍ ଭାଇଟା, ତାର୍ଟା ସବୁଠୁ ଭଲ୍ ଭଲ୍ ଡ୍ରେସ୍ ମାନେ ଆଉ ଭଲ୍ ଭଲ୍ ତାମାନେ ଟପ୍ ମାନେ ବନେଇ ନେଇଛେ ନିନି ଲାଗି। ତ ସେଟା ମୁଇଁ ଆପଣମାନଙ୍କୁ ଆଉ ଗୁଟେ ଭ୍ଲଗ୍ରେ ସେୟାର କରମି। ଆଉ ବହୁତ କ୍ୟୁଟ୍ କ୍ୟୁଟ୍ ଦିଶୁଛେ ସେ ଡ୍ରେସ୍ ମାନେ ଛୋଟ୍ ଛୋଟ୍ଟା, ବେଲେ ଆପଣମାନଙ୍କୁ ଆଉ ଗୁଟେ ଭ୍ଲଗ୍ରେ ମୁଇଁ ସେଟା ସେୟାର କରମି। ଠିକ୍ ଅଛେ, ତ ନେକ୍ସଟ ଭ୍ଲଗ୍ରେ ମୁଇଁ ଆପଣମାନଙ୍କୁ ଭେଟ୍ କରମି, ସେତେବେଲେ ତକ୍ ବାଏ।